ତ ଗାଇସ୍, ଇଟା ଏତ୍କି ଗଛ ଆନିଛନ୍ ଜଗାବାର୍ ଲାଗି। କାଲି ଅମା ଟିକେ ଆନି ଯାଇଥିଲେ କେନ୍ ଯେ। ଜାଗା ବି ବେଶୀ ନି ନା ବୋଲେ ଏତେ ଗଛ ଆନିକିରି ଆସିଛନ୍। ତ ଷ୍ଟୁଡେଣ୍ଟ ମାନେ ଆସ୍ଲା ପରେ ଆମେ ଏନୁ ଜଗାମୁ ଗଛ। ଭୁସ୍କି ଝୁରି ଜଗାବ? Okay, okay. ଇଟା ହେଲା। ତ ଗାଇସ୍, ଏବେ ଆମର NSS volunteer ଯେତେ, ମାନେ NSS ଗ୍ରୁପର ଯେତେ ଭଲେଣ୍ଟିୟର ଥିଲେ, ସେମାନେ ଆସି ସାରିଲେ ନା, ମାନେ ବନେଇ ବି ସାରିଲେ ନା। ୱିକ୍ ସବୁ ଷ୍ଟୁଡେଣ୍ଟ ବି ଆସନ୍ ନା ବୋଲେ ଏବେ ଆମର ଚିଫ୍ ଗେଷ୍ଟ ମାନେ ବି ଆସିଲେ ନା। ତ ଏବେ ଆମର ଗଛ ଲଗାଟା ବି ଷ୍ଟାର୍ଟ କରିଦେମୁ ନା ଆମେ। ତ ଗାଇସ୍, ଇଟା ମତେ ଗୁଟେ ଲୋକକେ ମିଲଲା, ମୋର୍ ସାଙ୍ଗମାନକେ କାକେ ମିଲଲା, ଗୁଟେ ପିସ୍ ଏକା ଥିଲା, ୱାନ୍ ଆଣ୍ଡ ଓନ୍ଲି ପିସ୍। ବୋଲେ ଇଟା ମୋର୍ ଲାଗି ଏ। ବର୍ତ୍ତମାନ ଏବେ ଗୁଟେ ମର୍ଡର ହେବା, ସେଟା କରବାର୍ ଗେଲ୍, ଯେନ୍ଟା କି ଆନଲା କୁରକୁରି ମନକେ ଯେନ୍ ମାରିଦେବା, ଭୁସିବା। ଏ! ଗଲା, ଗଲା, ସତ୍ୟାନାଶ ହୋ, ସତ୍ୟାନାଶ କରିଦେଲା। ଲାଗି ପଡ଼, ଲାଗି ପଡ଼, ଖ। ତ ଗାଇସ୍, ଇଟା ହଉଛେ ଆମର୍ କଲେଜର କ୍ୟାମ୍ପସ୍, ଆମର୍ ଗ୍ରାଉଣ୍ଡ। ତ ଇନ ବି ଗଛ୍ ମାନେ ଅଛେ, ବଟ୍ ଆହୁରି ଗଛ୍ ଆମର୍ କେ ଦରକାର ଅଛେ, ବହୁତଟେ ଗଛ୍ ଆମକେ ଜଗାବାର ଅଛେ। ତ ଆପଣମାନଙ୍କୁ ଗୁଟେ ନିବେଦନ ହେ କି ପ୍ଲିଜ୍ ଆପଣମାନେ ନିଜର ଜନ୍ମଦିନରେ ତ କମ୍ ସେ କମ୍ ଗୁଟେ ଗୁଟେ ଗଛ୍ ଲଗେଇ ପାରବେ। ତ ଇଟା ଏକା ଅନୁରୋଧ ଅଛେ। ତ ଗାଇସ୍, ଇଟା ହଉଛେ ଆମର କ୍ଲାସରୁମ୍। କ୍ଲାସରୁମ୍ ଟିକେ ଚକାଚକ୍ ନାଇଁସେ ଆମରଟା। ପ୍ରାଇଭେଟ ହେଇକରି ବି ଟିକେ ଚକାଚକ୍ ନାଇଁ। କିଛି ନାଇଁ ବଦଲେ। ତ ଫାଇନାଲି ଆମେ ଏବେ ଗଛ୍ ଲଗାମୁ। ଅଲରେଡ଼ି ଖାଲଟା କୁଡ଼ା ହେଇଛେ। ସବୁ ଷ୍ଟୁଡେଣ୍ଟ ଆସୁଛନ୍ ଇଆଡ଼େ। କେତେଟେ ଗଛ୍, ହଁ। ଅଧା ଖାଲେ ଦାଦା ମାନେ କୁଡୁଛନ୍। ଏ ଦୁଇଟା ବେଷ୍ଟ ଫ୍ରେଣ୍ଡ ଗୁଟେ ଗଛ୍ ଜଗାବେ କେନ୍ ଯେ। ଅଲ୍ the best, ଜଗ ଜଗ। ସାର୍ ମାନେ ଫଟୋ ଉଠଉଛନ୍। ଆମେ ଚାର୍ ଜଣ ମିଶିକରି ଗୁଟେ ଗଛ୍ ଲଗାମୁ। ଏଇଟା କାଁ ସାର୍? ଏଇଟା କାଣା? DAP। Potash, potash. ଏଇଟା ପଟାସ। ଏଇଟା DAP। ବେଶୀ ସାର୍ ନାଇଁ ଦିଅ। ବେଶୀ ନାଇଁ ଦିଅ, ଏତେ ଖାଲି। ମାଟି, ମାଟି ଦିଅ। ହେଲା, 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 ହେବା ନା, ହେବା ନା। ଆପଣମାନଙ୍କୁ ସମସ୍ତେ ଗୁଟେ ଗୁଟେ ଗଛ୍ ଲଗନ୍। ଇଟା ଆମର୍ ଫ୍ରେଣ୍ଡ ମାନଙ୍କର ଇଟା ହେଲା ଗୁଟେ ଚିହ୍ନା ରହେଲା। ତ ଗାଇସ୍, ଇଟା ହେଲା ଆମର୍ ଫ୍ରେଣ୍ଡସିପ୍ ର ଗୁଟେ ଚିହ୍ନା ରହେଲା ସବୁଦିନ ଲାଗି, ଯେନ୍ଟା କି ଆମେ ଏଟା ଭଲ୍ କରି କେୟାର ନେବୁ। ହଁ, ତମର ଛୁଆ ମାନେ ବି ଦେଖି ପାରବେ ଯେନ୍ତା ଆସଲେ ହେଲା। ଆମେ ସମସ୍ତେ ସବୁ ଫ୍ରେଣ୍ଡ ମିଶିକିରି ଲଗେଇଛୁ ଗଛ। ହଁ। କେତେ ଇ ଗଛ୍ ଲଗାଲ ଯେ କେତେ ଖୁସି ଅଛ ତମେ ଚାରଟା? ହଁ ଯେ। ହଁ, ଆପଣ ମାନେ ଫେର୍ ଲଗନ୍ ପରେ। ଗଛ୍ ଲଗାଲେ କାଣା ଏଇଟା ବୋଲେ ଲାଭ କାଣା ହେବା କହ, କହିଦିଅ। ଏବେ ଯେନ୍ ଗ୍ଲୋବାଲ ୱାର୍ମିଂ ର କଥା ଯେନ୍ ଖରା ହଉଛେ, କାଏଁ ଲାଗି ଗଛ୍ ସବୁ କାଟି ଦଉଛନ୍। ହଁ, ହଁ। ସେଥିର୍ ଲାଗି ଆଉ ଆମକେ ଜଙ୍ଗଲର ନିହାତି ଦରକାର। ଆଉ 13%, ସରି, 23% ଗଛ୍ ରହିବାର କଥା, ବାକି 18% ନା। ତ ସେଥିର୍ ଲାଗି ଆପଣ ମାନେ ସମସ୍ତେ ଗୁଟେ ଗୁଟେ ଗଛ୍ ଲଗନ୍। ତ ଆମର ଆଜ୍ଞା, ମ୍ୟାମ୍। ସେଫ୍ ରହେବା, ଆଉ ଆମେ ସମସ୍ତେ ବି ସେଫ୍ ରହେମା। ତ ଆପଣ ମାନେ ଜାନି ପାରିଲ ମ୍ୟାଡ଼ାମ୍ କାଣା କହିଲେ ଯେ ସବୁ ଲୋକ୍ ଗୁଟେ ଗୁଟେ ଗଛ୍ ଜଗନ୍। ନିହାତି ଭାବରେ। ଆଗର ମାଟି କେନ୍ଟା? ଉପରଟା। ତ ଗାଇସ୍, ଇଟା ଆମେ ଆର୍ ଗୁଟେ ଗଛ୍ ଜଗଉଛୁଁ, ଯେନ୍ଟା କି ଭୁସ୍କି ଝୁରି ଆର୍ ମୋରଟା, ଆମର୍ ବେଷ୍ଟ ଫ୍ରେଣ୍ଡସିପ୍ ର ଚିହ୍ନ ରହେବାର୍ ଲାଗି ଆମେ ଆର୍ ଗୁଟେ ଗଛ୍ ଇନ ଲଗାମୁ। ଫାଷ୍ଟ ତ ଖାଲ୍ ଟିକେ କୁଡ଼ବାକେ ପଡ଼ବା। ଓଏ, ତମେ ଏଇଟା କେନ୍ତା ଏନେ ଲାଗ୍ସି? ହଁ, ବେଶୀ ନି ଯା। ରଖି ତ, ପରେ କର୍ମା ତ, ଧର ତ। ଇଟା ନାଇଁ ସେ, ବୋଲ। ये पेड़ हमारे दोस्ती के नाते। यस ब्रो, दोस्ती के नाते। ଓକେ। ଇଟା ରହେଲା ଆମର୍ ବେଷ୍ଟ ଫ୍ରେଣ୍ଡସିପର ଗୁଟେ ଚିହ୍ନା। ଯେନ୍ଟାକି ଆମେ ଭଲ୍ କରି କେୟାର ନେମୁ ଗଛର। ଯଦି ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲା ବେଲେ ଭିଡ଼ିଓକେ ଟିକେ ଲାଇକ୍ କରିଦିଅନ୍ ଆଉ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦିଅନ୍ ଯଦି ନୂଆ ଅଛନ୍ ବେଲେ। ଖାବାକେ ଦେବେ, କାଣା ଦେବେ ଦେଖୁନ୍ ଟିକେ। ଖାଲି ସିଙ୍ଗଡ଼ା କେଁ? ଖାଲି ସିଙ୍ଗଡ଼ା ନା? ଓ, ବିରି ବରା ଦୁଇଟା ଭେରାଇଟି। ତରକାରୀ ବି ଦେବେ, ଆମେ ନାଇଁ ଖାଇ ପାରୁ ନାଇଁ ହେଲେ। फोकट का खाना में उसका मतलब चटनी कम है। ଇ ଲୋଲେଇ ଗୁଟେ ଖାଲି ଖଉଛେ, ଦେଲା ମାଡୁ ଲୋଲେଇ ନେଲେ ତ। ହଟ୍ ବକ୍। ଆସ ଦେ, ନେଲେ ସରିଯିବା, ସରିଗଲା ପସ୍ତା। ସରିଗଲା, ସରିଗଲା। ରଥଯାତ୍ରାରେ ଯିବୁ।